ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର୍ ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆର୍ ଥଣ୍ଡା ଟିକେ ହେଇଗଲା, ଆର୍ ଏତେ ନାଲ୍ ନଲିଆର ପାଏନ୍ ଗାଧି ଗାଧି କାହିଁ ଯିବା, ପୁରା ବହୁତ ଗାଧିଥିନୁ, ବାକି ଜର୍ ଜୁରା ନି ହେବାର୍, ନାକ୍ କାନ୍ ଟିକେ ଘେରଘେଟେଇ ଯାଉଛେ। ମୁଇଁ ବୋଲୁଥିନି ଧୁଇ ଲାଗି କାଁ ବୋଲୁଛେଁ, ଏତେ ଗୁଣ, ଏତେ ଗୁଣ, ଘର୍ ତ ସବୁବେଲେ ଗୁଣ ହଉଛେ ନା। ଆର୍ ସମସ୍ତଙ୍କୁ ହ୍ୟାପି ସଂକ୍ରାନ୍ତି। ଆପଣମାନେ କେନ୍ତା କେନ୍ତା କରସନ୍, କାଣା କାଣା ଯେ ତ ମୁଇଁ ନି ଜାନି, ବାକି କିନି ଆମେ ପିଠା ମଡ଼ା ଟିକେ ନି କରୁଁ। ନି ଯାଏ କି କାଣା ଯେ ନି ଜାନି, ବାକି ମୂଲରୁ ଏକା ନି କରବା ଯେ ନି କରୁଁ, ଆର୍ ନି ଜାନୁ ବି ଆମେ ଟିକେ କରି। ଆରୁ କିନି ମକର ବସୁଁ ବେଲକେ ଏନ୍ତା ବେଲକେ ମକର ସଂକ୍ରାନ୍ତି ପଡ଼ିଗଲା, 2 ଦିନର ଆଗରୁ ଯେତେ ବଜାର ପତର। ମୋର୍ ଆବାଜ ଟିକେ ଭଁ ଭଁ ଶୁଭୁଛି ବାଗି ଲାଗୁଛେ ମତେ, ନିଜକେ ନିଜ୍ ହେନ୍ତା ଲାଗୁଛେ, କାନ୍ ହେନ୍ତା ଲାଗୁଛେ କି କେନ୍ତା ଯେ କହି ନି ପାରେ, ବାକି କିନି ଭଁ ଭଁ କଲା ଲେଖାନ୍ ଲାଗୁଛେ। ଆମେ ଦୁଇ ଭଉଣୀ, ମୋର୍ ତଲରଟା ଆର୍ ମୁଇଁ କରିକିନି ଗୁଟେ ମାରାଡ଼ି ଘରେ ବସିଥିନୁ, ଦୁଇ ଭଉଣୀକେ ଦୁଇ ଭଉଣୀ ମକର ବସିଥିନୁ। ସେମାନେ ଦୁଇ ଭଉଣୀ, ଆମେ ଦୁଇ ଭଉଣୀ ବୋଇଲେ କିନି, ଆମର୍ ଇନେ ସୋମବାର ଦିନ ବଜାର ବଏସି। ବଜାର ବସିଦେଲା କି ଦୁକାନେ ଯାଇକିରି ସେ ଛୋଟ୍ ଛୋଟ୍ ଡାଲିଆ ମାନକୁ ପେକ୍ ପେକ୍ ସାମାନ, ପୁରା ଯେନ୍ ବଡ଼, ମଝି ସାଇଜର ଡାଲିଆ ମାନେ ଯେନ୍ ମିଲସି, ସେଥିରେ ପେକ୍ ପେକ୍ ସାମାନ, ଟିକଲି, କୁମକୁମ, ସ୍ନୋ ପାଉଡର, ଲିପଷ୍ଟିକ୍, ସବୁ ଜିନିଷ୍ ଘିନି ଘିନି କରି ଦଉଥିଲୁ। ଆରୁ ସେ ଦିଅନ୍ ଆମକୁ, ଆମେ ଦଉଁ ତାଙ୍କୁ। କେନ୍ ମୁଦି ହେଲା, ପାଞ୍ଜଲ ହେଲା, 5-5 ଟଙ୍କା, 10-10 ଟଙ୍କାକେ ସେତେବେଲେ ମିଲୁଥିଲା। କେତେ ସାମାନ ଘିନି କରି ଦଉଁ ମକର ସଂକ୍ରାନ୍ତି ଗୁଟା ହେଲେ କିନି। ବହୁତ ବହୁତ ସୁର୍ ପଡ଼ିଯାଏସି ଆଗର୍ କଥାବାର୍ତ୍ତା। ଆର୍ ଏଭେ ଯେ ହ୍ୟାଲୋ, ମକର, ଠିକ୍ ଅଛ, ମେସେଜଟେ କରବ, ଠିକ୍ ଅଛେ, ବୁଲି ଆଏବ ଟାଇମ୍ ପାଏଲେ, ହେନ୍ତା। ଏଭର୍ ଆର୍ ଆଗର୍ କାଲର୍ ମକର ସଂକ୍ରାନ୍ତି ଭିତରେ ବହୁତ ଫରକ୍ ରହୁଛେ। ମୋବାଇଲ ଯୋଗେ ଖାଇଦେଲା ଏଥର। ଛୋଟରୁ ବଡ଼ ତକ୍ ତ ମୋବାଇଲ ସମସ୍ତଙ୍କୁ। ଆମେ ଯେ କିନି ମକର ଘର୍ ଯେତେ ଦୁରିଆ ପଡ଼ଲେ ବି ଯାଉଥିନୁ, ଦେଇ ଦଉଥିନୁ, ଖାଉଥିନୁ, ପିଉଥିନୁ, ଆଉଥିନୁ। ସେମାନେ ବି ଆସନ୍, ଖାଇ ପିଇ କରି ଯାନ୍। ଆମେ ହେନ୍ତା କରି ମକର ବସୁଥିନୁ। ଆର୍ ଏଭର୍ ମକର ଯେ ଖାଲି ମୋବାଇଲରେ ନ। ଗୁଟେ ଗୁଟେ ଅଛନ୍ ବାଇଚାନ୍ସ ବି ମକର ତ ମକର ତାଙ୍କର୍ ଘର ମାନଙ୍କର୍ ସାଙ୍ଗେ ବି କିନି ଦିଆ ନିଆ। ମୋର୍ ମା ଥିଲା ବେଲେ ବହୁତଟେ ଦିଆ ନିଆ ହଉଥିଲେ। ମୋର୍ ମା ଯେନ୍ତା ଖରାପ୍ ହେଇଗଲା କିନି, ଆର୍ ମୋର୍ ତଲର୍ ଭଉଣୀର୍ କଥା କହୁଛେଁ, ତାର୍ ମକର ଘରେ ବି ଏତକର୍ ଆରୁ ଦିଆ ଅନା ନି କରୁନ୍, ତାଙ୍କୁ ବି ଖରାପ୍ ଲାଗଲା। ନି ହେଲେ ମୋର୍ ମା ବାପାର୍ ଲାଗି ସେମାନେ ଦିଅନ୍, ଆର୍ ତାର୍ ମକରର୍ ଲାଗି ଦିଅନ୍। ଆମେ ତାର୍ ମା ବାପାର୍ ଲାଗି ଦଉଁ, ଆର୍ ତାର୍ ମକରର୍ ଲାଗି ଦଉଁ। କେତେ ସାମାନ ପତର୍ ଅନା ନିଆ, ଚାଉଲରେ, ଦାଏଲରେ, ତୁନ୍, ଶାଗ୍, ଯାହା ଯାହା ହେବାର୍ କଥା କିନି, ସବୁ ଦିଆ ଅନା ହଉଥିଲା। ଯେତେବେଲେ ମୋର୍ ମା ଖରାପ୍ ହେଇଗଲା, ଏତକର୍ 8-10 ବରସ୍ ହେଇଗଲାନ, ବାକି ଦିଆ ଅନା ନି ହେବାର୍ ନ। ଆର୍ ମକର ସଂକ୍ରାନ୍ତି ଗୁଟେ ଆସିଗଲେ କିନି, ଆଘ ଛୁଆମାନେ 10 ଟଙ୍କା ଧରିକରି ଗଲେ ବି କେତେ ଜିନିଷ୍ ମିଲି ଯାଉଥିଲା। ଏବେ ଯେ ଆର୍ ନିନ ସେ ଜିନିଷ୍ ମାନେ, ସବୁ ଉଡ଼ି ଦିନେ ଦିନକେ ସବୁ ପଲେ ପଲେ ଗଲାନ। ମୋବାଇଲ ଯୁଗ ହେଲା, ଆର୍ କାଣା, ସେଥିରେ ଫୋନରେ କଥାବାର୍ତ୍ତା ହେଇ ଦଉଛନ୍ ନା, ଆର୍ କିଛି ନାଇଁ। ଆମର୍ ବେଲକେ ଆମେ ଯାହା ମଜା କରିଥିଲୁ ଯେ ନି କହନ। ମୋର୍ ମକର ଘରେ ଆମର୍ ଘରକେ ଖାଇବା ବି, ଆରୁ ମାରାଡ଼ି ମାନେ ଟିକେ ନୂଆ ନି ଖାନ୍ କିନି, ବେଲେ ସେ ନୂଆଖାଇକେ ଆମର୍ ଘରକେ ଖାଇବା ବି। ସବୁ ନୂଆଖାଇ ବେଲକେ ଡାକୁଁ ତାଙ୍କୁ। ସେମାନେ ସେ ମୋର୍ ମକରର ମା ବାପା ବି ଖରାପ୍ ହେଇଗଲେନ, ସେମାନେ ବି ଇଟା ହେଲେନ ବେଲେ ଆର୍ ଭେଟ୍ ଘାଟ୍ ବି ଆର୍ ନି ପଡ଼ବାର୍ ନ। ଆମେ ମକର କେବେ ବି ଭେଟ୍ ଘାଟ୍ ନି ପଡ଼ବାର୍। ସେ ଦଶରା ମାସେ ହେଲେ ଥରେ ଅଧେ କେବେ ଭେଟ୍ ପଡ଼ସୁଁ। ଆର୍ ବେଲେ ସେମାନେ ଅସା ଯିଆ ନି କରବାର୍ ନ। ଆର୍ କେତେ ହେଲେ ଆସ୍ଲେ ବି ଦିନେ ଅଧେ ରହିକରି, ସେମାନେ ରହୁଛନ୍ ବସ୍ ଷ୍ଟାଣ୍ଡରେ, ଆମେ ରହୁଛୁଁ ପଡ଼ା ଗୁଟେରେ, ଦିନେ ଅଧେ ରହିକରି ପଲେଇ ଯାଉଥିବେ। ଆର୍ ମକର ମୁକରା ଆର୍ କିଛି ନିନ ନା। ଏବେ ଫୋନରେ ଅଛୁ ନା କେନ୍ଥିରେ ଅଛୁ, କେହେନିଥି ନିନ, ପୁରା କଥାବାର୍ତ୍ତା ଏକା ନି ହେବା। ଆର୍ ଯେନ୍ ଦିନ ଅଧେ ଭେଟ୍ ଘାଟ୍ ପଡ଼ିଯିମୁ, କେନ୍ 3 ବର୍ଷେ 2 ବର୍ଷେ ବେଲେ କେତେ ଦୁଃଖ ସୁଖର୍ ହେଇକରି କେତେ ଇଟା ହେଇଯାଉଥିନୁ। ଆର୍ ଏବର୍ ମକର ଆର୍ আগର୍ ମକର ଭିତରେ ବହୁତ ଫରକ୍ ରହୁଛେ। କେତେ ମାନୁଥିଲେ ଆଗ କାଲେ, ମକର ବେଲେ କେତେ ମାନୁଥିଲେ, ଆର୍ ଏବେ ଯେ କିଛି ନି। ଫେର୍ ଘା ସମସ୍ତଙ୍କୁ ହ୍ୟାପି ସଂକ୍ରାନ୍ତି। ଠିକ୍ ଅଛେ, ଚାଲୁନ୍ କାଣା କାଣା କର୍ମା, କାଣା କାଣା ନି। କିଛି ନି କରବାର୍ ତେଲ୍ ମୁଇଁ ତ 3 ବିଗ୍ ଆନିକରି କିନି କପଡ଼ା ଲତା ପକେଇ ଦେଇଛେଁ, ନି କାଚବାର୍ ତେଲ୍ ବି। ଆରୁ ବାଦଲ ପାଗ କେନ୍ତା ବାଦଲ କରୁଛେ ଯେ ନି କହନ। କାଲିଠାନୁ ବାଦଲ ଫେର୍ କରୁଛେ। କାହିଁ ବଡ଼ି, କାହିଁ କାଣା। ମୁଇଁ ହେନେ ଥାଇକରି ବଡ଼ି ବଡ଼ି ହେଇଯାଇଥିନି, ସମସ୍ତେ ମତେ ଫେର୍ କହୁଥିଲେ ହେନେ ବି, ବାପରେ ବଲ। ବାକି କିନି ହେଆଡ଼େ କିନି ଏତେ ଖରା ବାଇ ଚାନ୍ସ ହୁଏ, ଉପର ବେଲେ ହୁଏ। କି କାଁ କରବା, ଏନ୍ତା ରଡ଼ବା ରାତି ଥଣ୍ଡାରେ ବୁଲମି ବଲବା, ଜର୍ ଆନବା ନି। ଏଇଟା ସେ ଦିଦି ଘରେ ଫେର୍ ଆନି ଦେଇଛନ୍, କାଲି ରାତି ଆନିଥିଲେ ବେଲେ କିନି ଆମେ ଉଆସରେ ରଖିଦେଇଛେ। ଏ ଭଡ଼ା ଯେନ୍ ରହେସନ୍ ବେଲେ ଏଇଟା ବାଛା ବୁଛି ସବୁ କରମି ଯାଉଛେ। ଆର୍ ଶାଗ୍ କିନି କିଛି ନି ହେଲେ 18-19 ଦିନ ହେଇଗଲାନ ମୁଇଁ ଶାଗ୍ ନି ଖାଇବା, ଶାଗ୍ ଟିକେ ନି ହେଲେ ମତେ ଭଲ୍ ନି ଲାଗେ। କପଡ଼ା ଲତା ଏଇଟା କାଚି ଦେଇକରି ଅଧା କିନି ଶୁଖାବା ନି ତାର୍ ରଖିଦେଇଛେ। ଆର୍ ଦେଖୁନ୍, ପୁରା ବାଦଲ ବେଲେ ପୁରା ବାଦଲ କରୁଛେ, ବାଦଲ ପାଗ୍। ଏଇଟା କମଲ କୁମଲା ଆନିକରି କିନି ସବୁ ରଖିଦେଇଛେ। ଭାଲ୍ ବର୍ଷା ବୁର୍ଷି ହେଇଯିବା ବୋଲିକରି କିନି ନି କାଚବା। ଆରୁ ମୁଇଁ କଥାରେ ବହୁତ ଆରୁ ଆରୁ ଲଗଉଥିଲି, ଆରୁ ହେଇଯାଏସି, ଯେନ୍ତା ନି କହେଙ୍ଗା ବୋଲୁଥିସି, ଫେର୍ ଆରୁ ହେଇଯାଏସି, ଫେର୍ ଆରୁ ଏନ୍ତା କଲି, ଆରୁ ସେନ୍ତା କଲି, ହେଇଯାଏସି ତାର୍ ଆପେ ଆପେ। ଏଥିରେ କିନି ମୁଇଁ ଦିନେ ବି କେହେନି ଠାନେ 2 ଦିନ କାଚଲୁ ନ ଖାଲି କପଡ଼ା ଲତା, ଆର୍ ମାକଡ଼ ବୁହି ନେଇଯିବା ବୋଲି ବୋଲିକରି ଆମେ ଆର୍ କଚା କୁଚି ନି କରିନୁ ବେଲେ ଯେନ୍ତା ହେଇକରି ସେନ୍ତା ବେଗରେ ପଡ଼ିଛେ। ତାର୍ ପରେ ଭଲ୍ ପାଗ୍ ଟିକେ କଲେ ଯେ କିନି ତାହାକେ କାଚମି। ମୁଇଁ ମିର୍ଚା ଆଚାର୍ ବନେଇ ଦେଇଛେଁ। କାଲି 2 କେଜି ମିର୍ଚା ଆନିକରି କିନି କାଟି କୁଟା କରି ରଖିଦେନି, ରାତିରେ କାଟି କୁଟା ଦେଇକରି ରଖିଦେଇଛେଁ ଡବା ମାନକୁ। ଆରୁ ଏଥିରେ କାଣା ଶୁଖବା ମିର୍ଚା, ଯେତେ ଯାହା ହେଲେ ବି ନି ଶୁଖେନ, କେନ୍ତା ହେବା ଯେ ଫିର୍ କେଜାନୁ। ଆର ଥର ବି ହେନ୍ତା ମିର୍ଚା ବନାଲି ଆର୍ ଏନ୍ତା ଖରାପ୍ ହେଇଗଲା। ବାଦଲ ପାଗ୍ ହେଇଗଲା, ଖରା ଟିକେ ନି ପାଇଲେ ଯେନ୍ତା ହେଲେ ବି ଖରାପ୍ ହେଇଯାଏସି। ସେଥିର୍ଲାଗି କିନି ଉପରେ ଦେଇ ଦେଇଛେଁ ଖରାରେ। ଖରା ରହୁଛେ କେଁ, ଖରା ନି ହେବାର୍, 12-1 ବଜେ ଆଇଲେ ଟିକେ ହେଲେ ତ ବାଜବା ବଏଲି ଆର୍ ଦେଇ ଦେଇଛେଁ। ଆର୍ ହିଆଡ଼େ ମାନକେ ବି କିନି ଯେନ୍ ଜାଗାକେ ଯାଉଁ, 2, 2:30, 1:30 ନି ବାଜବାର୍ ତ କିନି ଖରା କେତେବେଲେ ବି ନି ହୁଏ, କୁହୁଡ଼ିଆ ପାଗ୍ କରିଥାଏ, ସବୁ ଜାଗାରେ ହେନ୍ତା କରିଥାଏ। ଆର୍ ଠିକ୍ କୁହୁଡ଼ିଆ ପାଗରେ ଆମକୁ ପବନ ପୁବନା ଦେଇ ଦେଇକରି ଆମର୍ ସାଙ୍ଗେ ଯେ ଯେ ଯାଇଥିଲେ ସମସ୍ତଙ୍କୁ ଜର୍ ମାନେ ଆନୁଛେ। ମତେ ଖାଲି ଟିକେ ଥଣ୍ଡା ହେଇଗଲା, ଆର୍ ସେମାନେ ବେଲେ ତ ବହୁତ ଜର୍ରେ ବି ପଡ଼ିଛନ୍। ମତେ ଜର୍ ଜୁରା ନି ଆସି କି ଆସିଥିତା କାଣା ଯେ ମୁଇଁ ଆଗରୁ ଉଷୋ ଖାଇଦେଲି। ମୁଇଁ ଡରି ମରସି ଟିକେ ହେଇକେ ବୁଆ, ମତେ ଆଗ ଏତ୍କି ଜର୍ ଆନବା ତ ବସେ ଜାନିକରି ମୁଇଁ ଉଷୋ କଷା ଖାଇଦେସି, ମୁଇଁ ଜର୍ ତକ୍ ନି ଅଟକେ। ଆରୁ ଆମର୍ ରିତିକେ ବି ଜର୍ ଆନୁଛେ, ସେ ବି ଆଜି ଘେର୍ ଘେଟେଇ ଯାଉଛେ, ତାହାକେ ଘରେ ଥାଇକରି ଜର୍ ଧରିଦେଲା। ଆର୍ ଆମର୍ ବାଡ଼ାରେ ଫେର୍ କେତେ ସାମାନ ଦେଖୁନ୍ ଫେର୍ ରହେଲାନ ଏତି। ହାଏ ହାଏ, ତାର୍ ମୁହଁ କାନ୍ କିଛି ନାଇଁ ଗଲାନ ଜରର୍ ଲାଗି। ବସେଇଛେ ଚାହା। ମୁଇଁ ଯାଉଛେଁ ରନ୍ଧା ବଢ଼ା କରମି ନ, ତାହାକେ ନି କରନ ବୋଲୁଛେଁ। ଏଥିରେ ଆଚାର୍, ମିର୍ଚା ଆଚାର୍ କାଣା ହେବାରେ, ଖରାପ୍ ହେଇଯିବା ବେଲେ, ହେଥିରେ ମତେ ଦୋଷ୍ ଦେଲେ କାଁ କରମି ହେଲେ କହ? 2 କେଜି କାଲି କିନି ଅନେକ ଇଚ୍ଛା ନ ପୁତାଏ। ଦେଖୁନ୍, ମୁଇଁ ଏଇଟା ଉପରକେ ପଲେଇ ଆଇଲି। ଆର୍ ହିଆଡ଼େ ଗୁଟେ ବଡ଼ଟେ ଝରକା ଅଛି। ବ୍ୟାକ୍ କ୍ୟାମେରାରେ ଦେଖେ, ଇଆଡ଼େ ଏଇଟା ଝରକାଟେ ପୁରା ବଡ଼ଟା ଦିଆ ହେଇଛେ। ଦେଖୁନ୍ କେତେ ବଡ଼ଟା ଦିଆ ହେଇଛେ। ଆର୍ ସେଆଡ଼େ ହେଟା ଅଛେ, ପଡ଼ା ଅଛେ। ହେଟା ବହୁତ ବଡ଼ ପଡ଼ାଟେ ଭିତରେ ଅଛେ। ଆମର୍ ଭିତରକେ କରିକିନି। ଆର୍ ହେନେ ଅଟୋ ବାଲା ଗୁଟେ ହେଟା ଅଟୋଟେ ରଖିଛେ। ଇନର୍ ପିଲାଟେ ଏକାନ ଅଟୋଟେ ରଖିଛେ। ପାହୁଞ୍ଚରୁ ଆସୁନ୍ ସାର୍, ଏଇଟା ଅଛେ ପୁରା ବଡ଼ ଭାରି ଗେଟ୍ଟେ, ଗେଟ୍ ନିକା ଝରକାଟେ। ତାରପରେ ସେଆଡ଼େ ଗୁଟେ ବହୁତ ବଡ଼ ଝରକାଟେ। କାଏଁଥିଲାଗି କି ଆମେ ଏଥିରେ ଆଜବେଷ୍ଟର ଦେମୁ କିନି, ହେଥିଲାଗି ବଡ଼ ବଡ଼ ଝରକା ମାନେ ଛାଡ଼ିଛନ୍। ଇଆଡ଼େ କିଛି ନି କରବାର୍, ଏନ୍ତା କରି ଅଛେ। ଆର୍ ଏଇଟା ଗୁଟେ ବଖରା। ସେଆଡ଼େ ବି ବଡ଼ ବଡ଼ ସ୍କାଇଲାଇଟ୍ ମାନେ ଛାଡ଼ି ଦେଇଛନ୍। ଆର୍ ଏଇଟା ବି ବହୁତ ବଡ଼ ଝରକାଟେ ଅଛେ। ଆଉ ଏଇଟା ଗୁଟେ ବଖରା। ଏନେ ମୂଲରୁ ଏକା ପାଇପ୍ ଲାଗିଥିଲା। ଛାତ ଉପରେ କିନି ପାଇପ୍ଟେ ଲଗେଇଥିନୁ, କେନ୍ ଗଛ୍ ଖୁଟ୍ ଜଗାମୁ ବୋଲିକରି। ବେଲେ ଇନେ ଗୁଟେ ବି ଦେଖୁନ୍ କେତେ ବଡ଼ଟେ। ସବୁ ଖାଲି ବଡ଼ ବଡ଼ ଝରକା ମାନେ ଦେଇଛନ୍, ଯଦି ଆଜବେଷ୍ଟର ଦେଲେ ଜହ ଗରମ ନି ଲାଗେ ବୋଲିକରି କିନି। ସ୍କାଇଲାଇଟ୍ ଦେଖୁନ୍। ଏତକର୍ କାମ୍ ଏତ୍କି ଥିରେ ବନ୍ଦ କରିଦେଲେ। ଆଜବେଷ୍ଟର ଆସଲେ ଯାହା କରବାର୍ କଥା କର୍ମା ବୋଇଲେ ଆରୁ। ଆର୍ ଇଟା କାଲି ମିର୍ଚା ଆଚାର୍, 2 କେଜି ମିର୍ଚା, ଆଜି ବାଦଲ ପାଗ୍। ହଁ, ଏଟା କପଡ଼ା ଲତା ଅଧା ଶୁଖେଇ ଦେଇଛେଁ। ଆର୍ ଭଲ୍ ପାଗ୍ କଲେ ଯେ କିନି ସବୁ କପଡ଼ା ଲତା କାଚମି, ନି ହେଲେ କମଲ୍, ଶାଲ୍ ଇଟା ମାନେ ସବୁ ଖରାପ୍ ହେଇଯିବା। ଇ ଫାଲେ କିଛି ନି କରୁନ ବୋଲୁଥିନୁ ଯେ ନି ମାନଲେ। ଏଟାକେ ବି କରବା ବୋଲଛୁଁ। ଆର୍ ଦେଖୁନ୍, ଏଟା ଏନ୍ତା କରି ଅଛି ନି ହେଲେ। ସେଟା ବି ଆମର୍ ଘର୍ ରୋଡର ସେଆଡ଼େ ବି ଘର୍ ଆର୍ ଇଆଡ଼େ ବି ଘର୍। ଖପର୍ ଦିଆ ହେଇଛେ। ଆଉ ହେତକ୍ କିନି ବାଏଲ୍ ଯେନ୍ ଗଦା ହେଇଛେ, ହେତକ୍ ଆମର୍ ଘର୍ ହେଟା। ଯେତେ ଦୂର୍ ତକ୍ ଶାଗୁଆ କଲର୍ ଦିଆ ହେଇଛେ, ସେତେ ଦୂର୍ ତକ୍। ଏଇଟା ଦୁକାନ ଘର୍ ଆମରଟା, ଆର୍ ସେଟା ବି ଦୁକାନ। ହେନେ କପଡ଼ା ଲତା ଦୁକାନ ଦେଇଛୁଁ, ଆର୍ ଏନେ ଯେ ଫେନ୍ସି ଦୁକାନ ଖପର୍ ଘରେ। ଏଇଟା ଗୁଟେ କୁଠରୀ ଦେଖୁନ୍, ଏଇଟା ଲାଟ୍ରିନ୍ ବାଥରୁମ୍। ଏଟାକେ ଛାତ୍ ଟିକେ ପକେଇ ଦେଇଛନ୍। କର୍ମା ବୋଲଛନ୍, ଭବିଷ୍ୟତର ଲାଗି ବୋଲୁନ୍ ତ, ଏଟା ରଖିଦେଇଛନ୍ ଏନ୍ତା କରି। ନି ହେଲେ ତ ଉପରେ ଆମର କିଛି କରବାର୍ ନି। ଦୂର୍ କେନ୍ତା ଦିଶଛି ଆମର୍ ଘର୍ ଏଟା ଦେଖୁନ୍। ଏନେ ବି ବହୁତ ବଡ଼ଟା ଗୁଟେ ଦେଇ ଦେଇଛନ୍ ଏଟା। ଝରକା ମାନେ କିନି ବହୁତ ବଡ଼ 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 ଦେଇଛନ୍। ବହୁତ ବଡ଼ ବଡ଼, ବହୁତ ବଡ଼। ଆର୍ ଭିତରେ ଛାୟା ଖାଲି ଗୁଟେ ନ ଦିଆହେଇଛେ, ଆର୍ କାହିଁ ଦିଆନି ହେ। କାହିଁ ନି ବେଲେ ପୁରା ପ୍ଲେନ୍ ଥାଉ ବେଲେ। ଆର୍ ଆମେ କିନି ସମସ୍ତେ ଜମା ହେଇଗଲା ବେଲେ ଛୁଆମାନେ ବି ସବୁ ବଡ଼ ବଡ଼ ହେଇଗଲେନ। ବେଲେ ଘର୍ ଦୁଆର୍ ଟିକେ ଅସୁବିଧା ହେସି, ରଡ଼ା କିଲା ହୋ ବମ୍ ବେଲେ କିନି। ସେଥିର୍ ଲାଗି ଇଟା ଦୁଇ ବଖରା ବନେଇଥାଉଁ କହିଲୁ। ଆରୁ ତାଙ୍କେ ବି ତଲ୍ ବି ଖରାପ୍ ହେଇଗଲାନ, ଛାତ୍। ଇ ଘରକେ, ତଲର୍ ଘରକେ କିନି ଆମେ ଠିକା ଦେଇ ଦେଇଥିଲୁ, ବେଲେ ସେଥିର୍ ଲାଗି ଭଲ୍ କିରି ସେ ନି ବନେଇ। ଏବେ ତଲୁ ସିମେଣ୍ଟ ମାନେ ଝଡ଼ି ଝଡ଼ି ବସଲାନ ଯେନ୍ତା। ଏତକର୍ ମିସ୍ତ୍ରୀ ମାନେ ବୋଇଲେ କିନି ଉପରେ ଦୁଇ ବଖରା ବନେଇ ଦଉନ୍ ଯେ କିନି କିଛି ଘର୍ ଖରାପ୍ ନି ହୁଏ ବୋଇଲେ। ବି ବଡ଼ ବଡ଼ ହେଇଗଲେନ, ସବୁ ଆଡୁ ଭାବି ଚିନ୍ତି କରି ବନେଇଛୁଁ। ଆର୍ ସେ ଦେଖୁନ୍, ଇଟା ମୁଇଁ ମିର୍ଚା ଆଚାର୍ କେନ୍ତା କରି ବନେଇଛେଁ। ବନେଇବାଟା ଦେଖାମି ବୋଇଲି, ଆର୍ କାଣା କି ଦେଖାମି, ମନ୍ ଫାଟି ଗଲାନ। ସେ ବାଦଲ୍ ପାଗକେ ଫେର୍ କୁହି ଯିବା କାଁ ବୋଲିକରି କିନି ଖରାପ୍ ଲାଗୁଛେ। ଥଣ୍ଡା ପବନ ଆସୁଛେ, ଥଣ୍ଡା ଥଣ୍ଡା ଲାଗୁଛେ ନ ଯେନ୍ତା କଲେ ବି ବା। ଠିକ୍ ଅଛେ, ମୁଇଁ ଉତରୁଛେଁ ଏବେ। ରନ୍ଧା ବଢ଼ା କିଛି କିଛି ନି ହେବା, ତେଲ୍ ଭାତ୍ ପାନି ଟିକେ ଖାଲି ବସେଇ ଦେଇଛେ। ସେ ମତେ ଭଲ୍ ନି ଲାଗବାର୍ ବେଲାକେ ମୁଇଁ ରାନ୍ଧମି ନ ବୋଇଲି, ମୁଇଁ ରନ୍ଧା ବଢ଼ା କରମି ଆଜି ମୋର୍ ବୋଲିକରି କହୁଛେଁ। ଯାଉଛେଁ ଶାଗ୍ ଦୁରାକୁ ବାଛି ଦେସି। ଶାଗ୍ ବଛା ତ ଆଉ 3 ଘଣ୍ଟା ଲାଗ୍ବା। ଆନି ଦେଇଛନ୍, ବହୁତ୍ ଦୂରୁ ଆନି ଦେଇଛନ୍, ରାନ୍ଧମୁ ବୋଇଲୁ ଯେନ୍ତା। ଆର୍ କିନି ବହୁତ ଦିନ ମୁଇଁ ଶାଗ୍ ନି ଖାଇବା। ଯାଉଛେଁ ଟିକେ ବାଛି ବୁଛା ଦେଇକି ରନ୍ଧା ବଢ଼ା କରିଦେଲେ କିନି ବହୁତ ବଢ଼ିଆ ଲାଗ୍ବା। ଆର୍ ମୋର୍ କାନ୍ ଟିକେ କିନି ଭଲ୍ ନି ଲାଗ୍ବା, ଭୋ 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 କରୁଛେ। ମୋର୍ କଥା ଏକା ମତେ ଦୁଇଥର ରିପିଟ୍ ହେଲା ଲେଖାନ୍ ଲାଗୁଛେ। ଠିକ୍ ଅଛେ, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ କରୁନ୍। ହେନେ କିନି ମୁଇଁ ଯେତ୍କି ଦିନ ଯେନ୍ 15-17 ଦିନ ରହିଲୁ, ସେତ୍କି ଦିନ ତକ୍ ମୁଇଁ 3 ଦିନ କି 4 ଦିନ ଚାହା ପିଇଥିମି। ଆର୍ ଇନେ ବେଲେ ଚାହା, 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 ଚାହା ହେଇଯାଉଥିସି। ସେଥିର୍ଲାଗି ବୋଲି ହେ ମାଉସୀ ଯାଇଥିଲେ ଯେ କିନି, "ହୋ ବେବି, ଚାହା ପିଇ ଆସ" ବେଲେ ନାଇଁ ବୁଆ ବୋଲେ ଡରି ମରେ। ଆର୍ ପ୍ରଶାନ୍ତି ବି ଯାଇଥିଲି ଯେ, ପ୍ରଶାନ୍ତିରେ ବି 15 ଦିନ ରହିଥିଲି ଯେ କିନି, ଏକ ଦିନ ବି ଚାହା ନାଇଁ ପିଇ। ଆର୍ ଘରେ ବେଲେ 15 ଥର ଚାହା ପିଇବା ଲାଗି ଇଚ୍ଛା ଲାଗୁଥିସି। ଆର୍ ବାଟ୍ ଘାଟ୍ କରିକିନି ଡରି ମରବାକେ ହେସି ବାହାରେ। ଯେ ମୁଇଁ ଫେର୍ ଟିକେ ଚାହା ପିଇ ଦେସି, ଦୁଇଥର ନ ପିଇଛେଁ, ଜହ ନି ପିଇବାର୍ ତେ। ଭାତ୍ ହେଇଗଲାନ, ଦାଏଲ୍ ବି ହେଇଗଲାନ ରେଡ଼ି। ଆରୁ କିନି ମୁନଗା ଶାଗ୍ ବାଛିଥିନି ନ, ଆର୍ ଏଦେ ଫେର୍ ମେଥି ଶାଗ୍ ଆନିଛେ, ଫେର୍ ସେଟା ଫେର୍ ବାଛଲେ ଯେ 2 ଘଣ୍ଟା। ମୁନଗା ଶାଗ୍ ସୁଗି ବାଛି ଦେନୁ, ଆରୁ ଚନ୍ଦ୍ରୀ ଆର୍ ମୁଇଁ ବାଛନୁ, ଆର୍ ଏଛେନ୍ ଫେର୍ ଇଟା ମେଥି ଶାଗ୍ ଆନିଛେ। ବହୁତ ଦିନୁ ଶାଗ୍ ନି ଖାଇତେ ବି ଇଚ୍ଛା ବି ଲାଗୁଛେ, ବାକି ଏହେଦେ କଧରା ଲାଗୁଛେ କରବାର୍ ଲାଗି। ଏଟା ଅମୃତଭଣ୍ଡା ଗୁଟେ ଆନି ଦେଇଥିଲେ ଦିଦି ଘରେ ବେଲେ ମୁଇଁ ଯାଉଛେଁ ତାହାକେ କାଟିଦେମି ଆର୍ ତରକାରୀ ଟିକେ ରାନ୍ଧିଦେମି। ଶାଗ୍ କେ କିନି କାଲ୍‌କି ରାନ୍ଧମା ବୋଲୁଛେ ମେଥି ଶାଗ୍ କେ, ଆର୍ ମୁଇଁ ତ ମୁନଗା ଫୁଲ୍ ଆର୍ ଶାଗ୍ ରାନ୍ଧବାର୍ ଅଛେ କିନି, ବେଲେ ଏଟା କାଲ୍‌କି ରାନ୍ଧମା ନକୁ ଥାଉ ବୋଲୁଛେ। ହେଁ? କିଏ ଆଣିବେ ଏଟା? ସିଆଡ଼େ ଅମୃତଭଣ୍ଡାକେ ସିଝେଇ ଦେଇଛେଁ, ନୁନ୍ ଟିକେ ଆର୍ ହଲ୍ଦି ଟିକେ ଦେଇ ଦେଇକିରି। ଆର୍ ଇଆଡ଼େ କିନି ଇଟା ଏତି ଶାଗ୍‌କେ ରାନ୍ଧି ଦେଲାନ। ଯାଉଛେ ରେ ବୁଇ, ଅଟକୁ ଟିକେ। ତୋର୍ ସାଙ୍ଗେ ଖାଲି ଖେଲୁଥିମି ନ, ତୋର୍ ମା ଜର୍ ଆନଛେ ଦେଖୁଛୁ କି ନି? ଖାଲି କେଚେର୍ କେଚେର୍ ହଉଛୁ ନ ବୁଆ। ମମି କେ ଆହା। ତୁଇ ତ ବୁଇ କଥା ନି ମାନବା, ସ୍ୱେଟରଟେ ତତେ ସାର୍ଟଟେ ନି ପିନ୍ଧବାରେ ବେଟା, ସ୍ୱେଟର ତ ଦୂରର କଥା। ବହୁତ ଖରାପ ଲାଗଲା ଝିଅକେ ଗୋ। ଓହୋ, କାଲି ଗଲା। ଆଜି ଛେଛରା ମାଗୁଛ ଯେ ମୁଇଁ ଆଜି ପୁନିଆ ବୋଲୁଛେ। ନାଇଁ, ନାଇଁ, କାଲି ଗଲା ଯେ ମୁଇଁ ବାସିରେ ମାଗି ଆଇଲି। ହଁ, ହଁ। ଭଲ୍ ନାଇଁ ଲାଗେ, ବାସିଟା ଭଲ୍ ଲାଗେ। ବହୁତଟେ ଲୋକ୍ ଖାଇ ନି ପାରଲୁ ନାନୀ। ବୁଲୁଛେ ତ, ଖାଲି ବୁଲୁଛେ। ମସଲା ହେଇଗଲା। ତାରପରେ ଯେନ୍ ସିଝେଇଥିଲି ଅମୃତଭଣ୍ଡାକେ କିନି ଏଥିରେ ଦେଇଦେମି। ଆର୍ ଟିକେ ପାଏନ୍ ମରିଯିବା, ତାହାକେ ମୁଇଁ ବନ୍ଦ କରମି, ଫିର୍ ଟିକେ ଢାପି ଦେମି। ଆଜି କାଁ ହେଲା କି ଏନେ ବସିଛେଁ ବି ଆର୍ ତିନିଟା କି ଚାରିଟା ସିଟି ଦେଇଦେଲା କିନି, ଅମୃତଭଣ୍ଡା ଟିକେ ବିଲି ଗଲା। ଚାହା ଟିକେ ଅଛେ, ଗରମ କରିଦେମି ଆର୍ ପିଇଦେମି। ଆର୍ ତରକାରୀ ଆର୍ ଟିକେ ଫୁଟି ଯାଉ, ତାହାକେ ବନ୍ଦ କରିଦେମି। ଦାଇଲ୍ ହେଇଗଲାନ, ଶାଗ୍ ବି ହେଇଗଲାନ ରେଡ଼ି, ଭାତ୍ ବି ହେଇଗଲାନ। ଆର୍ ଆଜିର୍ ଭିଡ଼ିଓକେ ମୁଇଁ ଏନେ ରଖୁଛେଁ।